ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁମସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ ଦେଖୁନ୍, ଏଇଟା ସକାଲୁ ସକାଲୁ କିନି ଏତି କଢ଼େଇରେ ଏକା ଭାଜି ଦେଲା ଦାଇଲକେ ଆର୍ ଦଲୁଛେ। ଏତ୍କି ଏଇଟା ଦଲି ସାରିଲାନ, ଆର୍ ଛଡ଼ଲୁନ ଘରେ ଏତି? ହେଁ? ଏଇଟା ଦୁରା ଦଲୁଛେ ତ। ଆର୍ ଖାଲି କାନ୍ଦୁଲ ଦୁରା ରହେଲା କେଁ ଯେ? ଆମର୍ ଦାଇଲ ବି ଶେଷ ହେଇଗଲା। ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ଆମେମାନେ କାଣା କାଣା କରୁଛନ୍ତି ଆପଣମାନଙ୍କ ସାଙ୍ଗେ ସେୟାର କରିମି। ଭାତ ବସିଛେ, ଭାତ ନି ହେବାର ଦାଇଲରେ। ଏତେ ଏକ ନମ୍ବର ପାଗ ହେଇଛେ। କାଁ କର୍ମା, ଆର୍ ଟିକେ ହେନା ବସେଇ ଦେଲା ଯେନ୍ତା କି ନି, ଏଇଟା ବିଲି ଗଲା। ମାନେ ତିନିଟା ସିଟିରେ ଠିକ୍ ହଉଛେ। ଓକେ। ବୃନ୍ଦାବନୀ ରାଧେ। ଯାଇଛେ ଗାଧି। ବୋଇଲେ କି ନି, ମୁଇଁ ଦାଇଲ ଟିକେ ପରଜି ଦଉଥିସି ବୋଇଲି, ଦାଇଲ ଟିକେ ଏଇଟା ପରଜି ଦେସି। ମତେ ମିର୍ଚା ଦୁଇଟା ନି ଦେଲେ ଭଲ୍ ନି ଲାଗେ ଦାଇଲ ପରଜିଲେ ବି। ସବୁଦିନ ମିର୍ଚା ଦେଲେ ବି ଭଲ୍ ଲାଗ୍ସି। ଆରୁ କି ନି, ମୁଇଁ ଫାଲ୍ କରିକି ନି ଦିଏଁ ବେଲେ ବୁଇ ବି ଖାଇ ପାରସି। ବୃନ୍ଦାବନୀ ରାଧେ ରାଧେ, ରାଧେ ରାଧେ ବୃନ୍ଦାବନ। ଭାତ ହେଇଗଲା, ଦାଇଲ ବି ହେଇଗଲା। ତାରପରେ ଫେର୍ କାଣା ରାନ୍ଧମା, ଶାଗ୍ ସୁଗ୍ ରାନ୍ଧମି ବୋଲିଛେ। ଯଦି ଶାଗ୍ ସୁଗ୍ ଆନବା ବୋଲେ ଫେର୍ ଶାଗ୍ ରାନ୍ଧମି। ଆର୍ ଟିକେ ପାଏନ୍ ଦେଇଦେସି। ମୁଗ୍ ଦାଇଲ୍ କି ନି ମୋଟା ହେଇଯାଉଛେ ବୋଲେ ପାଏନ୍ ଟିକେ ଦେଇ ଦେଇଥିସି ହେଥିର୍ ଲାଗି। ଉପରେ ଉପରେ ପାଏନ୍ ଲେଖେନ୍ ଦିଶୁଥିସି ଆର୍ ଘାଣ୍ଟି ଦେବେ ବୋଲେ ମୋଟା ହେଇଯାଇଥିସି। ଦେଖୁନ୍, ଇଟା ଉଠଲେ, କନ୍ଦାନି ରଡ଼ାନି କେତେ ସୁତର୍ ହେଇଗଲାନ ଛୁଆ। ଏତକର୍ ଇଟା ସ୍କୁଲକେ ପଢ଼ି ଯିବା କିନି, ବେଲେ ହେଥିଲାଗି ଆର୍ କନ୍ଦା ରଡ଼ା ନି କରବାନ ନା ବେଟା। ହାଏ ଟିକେ କହିଦେ ଫ୍ରେଣ୍ଡ ମାନଙ୍କୁ। ହାଏ, ଦେଖିଲେ କେନ୍ତା କଥା ମାନୁଛେ ମୋ ଧନ ରେ। ପଢ଼ି ଯିବୁ ବେଟା ଏତକର୍? କାର୍ ସାଙ୍ଗେ ଯିବୁ? ଝିଅ, ବୁଆ, ବୁଆ ଗୋ, ପାଇ ହେଇ କି ଚାଲି ଚାଲି? ତାର୍ ଲାଗି ବୁଟ୍ ଅନା ହେବା, ସକ୍ସ ଅନା ହେବା, ସ୍କୁଲ ଡ୍ରେସ୍ ଅନା ହେବା, ବେଗ୍ ଅନା ହେବା, ନୂଆ ବେଗ୍ ଫିର୍ ନା ବେଟା। ବେଗ୍ ନି ହେଲେ ଅଛେ, ଆନିଛେ, ତାର୍ ଦିଦି ଗୁଟେ ଦେଇଥିଲା। ବେଲେ କି ନୂଆଟା ମାନେ ସବୁ ହେଲେ ଯେ ଟିଫିନ୍ ବକ୍ସ ଫେର୍ ଅନା ହେବା, ବୁଆ ଟିଫିନ୍ ନେବା ଯେ। ବେଗ୍ ଫାଟଲା ନ ଭାଇ ବେଟା? ଏତେ ଟିଉସନ୍ ଯାଏସୁ ଯେ ଫାଟିଗଲା ନ? ଏ ଟିଉସନ୍ ବେଗ୍ କରବୁ ନି ଫାଟବାର୍ ତେ, ନୂଆ ହେଇଛେ। ତ ଟିଫିନ୍ କାଣା ହେନକେ ଫାଟି ଯିଏ? ଓ, ଉଲେ ହେସନ୍ ଯେନ୍, ହଁ, ହଁ, ମୁଇଁ ନି ଜାନତେ। ଏ ବୁଇ, ତୁଇ ଟିଫିନ୍ କାଣା କାଣା ନେବୁ? ସିଙ୍ଗଡ଼ା ବରା। ସିଙ୍ଗଡ଼ା ବରା? ହଁ। ମ୍ୟାଗି। ହଁ, ଯେନ୍ ଦିନ ଯେନ୍ଟା ହେଲା ନି କେଁ? ଆର୍ କାଣା ମାନେ ଘିନ୍ମା? ଯେନ୍ଟା ବୋଲବୁ ସେଟା ଆନିଦେବା। ତୋର୍ ମାଖନ୍ ଦା କାଲି ଫୋନ୍ କଲୁ ହେଲ୍ ବେଟା? କୁରକୁରି ନେବି। କୁରକୁରି? ମେମ୍ ମାନେ କାଁ ବୋଲବେ? ନାଇଁ, ନାଇଁ, କୁରକୁରି ନାଇଁ, ନାଇଁ ବୋଲବେ। ତ ଏଟା ତୋର୍ ମାଖନ୍ ଦା କାଲି ଫୋନ୍ କଲୁ, ଲିଚୁ ପଠେଇ ଦିଅ ବୋଲିକିରି? ନି ପରି? ଅଙ୍କଲକେ? ବେଟାକେ ଫୋନ୍ କଲୁ? କାହାକେ ନି କରି। ଆହା, କାଲି ତାର ବହୁତ ମନ ଥିଲା ଲିଚୁ ଖାଇବାର୍ ଲାଗି। ହଁ, କଲି, ସର୍ଟ କଲି, ଭାତ ଖାଇଲା ବେଲେ। ହଁ, ହଁ। କରିଥିଲୁ? ହଁ, ହଁ, ଭାତ ଖାଇଲା ବେଲେ ମୁଇଁ ଦେଖୁଛୁ, ମୁଇଁ ପାସରି ଦେଇଥିଲି ନ। ମୁଇଁ କରିଦେମି ବେଟା, ବ୍ରଶ କରିଦେମି ଧନ। ନୋ, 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 ଆମର ବି ବଡ଼ ହେଲାନ, ନିଜେ କରସି ଏବେ, ସଫା କରି ପୁରା କରସି ବ୍ରଶ। ହଁ। ଏଇଟା ପୁଟଲ ଆଲୁ ରାନ୍ଧବା ପରେ ପୁଟଲ ଦୁରା ଆନିଦେଲା, ଆର୍ ଭେଣ୍ଡି ଦୁରା ଧରିକରି ଆଇଲା, ଆର୍ ପାତଲଘଣ୍ଟା ଟିକେ ନା। ବାଇଗଣ ବି ଆନିଦେଇଛେ। ବାଇଗଣ ବି ଆନିছা? ଉଇଲ୍, ଆଲୁ, ବାଇଗଣ। ଓ, ପନିପରିବା ସବୁ ଆନଲା ଟିକେ ଟିକେ। ହଁ, ବଏଲେ ଆଲୁ ପୁଟଲ ତରକାରୀ ରାନ୍ଧମା ବଏଲା ଏଇଟା। ଇତି। ଲେସୁନ୍ ଲୁସୁନା ସବୁ ଆନଲେ ଯେ। ଅଦା ଅଛି, ଲେସୁନ୍ ଦୁରା ଖାଲି କେନ୍ ଯେ। ଏତ୍କି ବେଲ୍ ହେଇଗଲାନ ଯେ କଧରା କଧରା ଲାଗଲାନ ତାହାକେ ବି। ଆରୁ ବହୁତ ଡେରି କରିଦେଲା, ଦୁକାନେ ବହୁତ ଭିଡ଼ ହେଇଗଲା ପରେ ଆସି ନି ପାରଲା। ବଏଲେ କିନି ଏହେଦେ ଆନିଦେଲା ଯେନ୍ତା ଏଇଟା କାଟୁଛେ। ଭେଣ୍ଡି। ସାଧା ଭାଜି ଦେମା। ପାତଲଘଣ୍ଟା ନି ଦଉନ ଆରୁ। ତମର ଆଡ଼କେ ଦେଖାମି। ଏଇଟା କେନ୍ତା ପଶୁ ଦୁଇଟା ବଇଛନ୍ ଦେଖୁନ୍ ଏଇଟା ଆପଣମାନେ। ଆର୍ ଝିଅକୁ ମୋର ଆଡ଼େ ଦେଖ ବୋଲଛେ ଏଇଟା। ଏତ୍କି ଖରାରେ କିଏ ବଏସି କାଁ? ଫ୍ରେଣ୍ଡସ୍ ମାନେ କାଁ ବୋଲବେ? ବାଇଲ୍ ଖେଲୁଛ? କେତେ ବଢ଼ିଆ କାମ କରୁଛ। Very good. କେନ୍ତା ଖେଲତୁ? ବାଇଲ୍ ଖେଲୁଛନ୍ କେ? ଆଁ? ଓ, गैस बसाया। ହଁ, ହଁ। गैस में बसा हूँ, बसा हूँ ବେଲା ରେ। ଓ, गैस में बसा है। ହେ ଗଛ ତଲକେ ଯ ରେ ମା, ହେ ଖରାରେ ନି ଖେଲ। ନି ଖେଲ ରେ ମା ରେ, ନି ଖେଲ। ତୋର ମୁହେଁ କେତେ ଖରାପ ଅଛି ରେ ବୁଇ ରେ। ହଁ, ଆମର ଆଡ଼େ ଟିକେ ଭିଡିଓ କର। ଆମର ଆଡ଼େ ଟିକେ ଭିଡିଓ କର ବୋଲଛେ। ହାଇ ଫ୍ରେଣ୍ଡସ୍। ଲାଲ ଚହ ଚହ। ହାଇ କରିଦିଅ ଛୁଆମାନଙ୍କୁ, ଛୁଆମାନେ। ହାଇ ବାବୁ, ଏ ବାବୁ, ବାବୁ ରେ, ଏ ଗୁମସ୍ତା। ହେ ହନୁମାନ। ହାଇ, ହାଇ। ପୁଚୁ ଦିଦି, ଏ ଦେଖ, ପୁଚୁ ଘନି କେନ୍ତା କଲା? ହାଇ, ହଁ, ଜାନଲା। ବାପରେ, ଧୁଇଲ ସରସରା ହେଇକି ଦେଇଦେଲା ନୁ ଗୋଦୁ ଚୁଆ। ଇ ଆମ୍ ଗଛ ତଲେ ଦେଖୁନ୍ କେତେ ଛାଏଁ ହେଇଛେ। ବାକି କିନି ସେମାନେ ଆମ୍ ଗଛ ତଲେ ନି ଖେଲିକିରି ସେ ମାୟା ଗଛ ତଲେ ଖରାରେ ବସିକିରି ଖେଲୁଛନ୍। କେନ୍ତା? ଏ ଛୁଆମାନେ କଥା ମାନ ରେ। ଆମ୍ ଗଛ ତଲେ କେତେ ବଢ଼ିଆ ହେଇଛେ ବେଟା, ଆମ୍ ଗଛ ତଲେ ଖେଲ। ଛାଏଁ ନେ, ଯ। ହଁ, ହେନ, ଇନେ ଭାତ ରାନ୍ଧବ ଯ। ହେନ, ହେନକେ ଯ। ହେଲୋ, ଦେଖୁନ୍, ଏଇଟା ଆମ, ଜୋରସେ କହ। ଚାହା ଟିକେ ଦିଅ ବେନି, ଏଇଟା 5-10 ମିନିଟ୍ ଲଗେଇଦେଲେ ନ ବୁଝେ, ଦୁକାନ ଏଇଟା ଜଲଦି ଯିବା ଲାଗି ହରବର ହେନି ନ। ହାଇ। ହାଇ ଫ୍ରେଣ୍ଡସ୍। ଆଉ କେତେ ଟାଇମ୍ ଲାଗବା? ହାଇ। ହଁ। ଏଇଟା ଏତିକି ଟିକେ ରାଗ ହଉଛେ, ଚାହା ଟିକେ ଦିଅ ବୋଇଲେ 10 ମିନିଟ୍ ଲଗେଇଦେଲେ ନ। ଯେତେବେଲେ ଟିକେ ହରବର ଆଏସି ଘରୁ, ଦୁକାନୁ ଘରକେ, 10 ମିନିଟ୍ 20 ମିନିଟ୍ ଲଗେଇ ଦଉଛେ। ଆଉ ସବୁବେଲେ ବଜାର ଆନ ବୋଲି ଫୋନ କରିଦଉଛ। ହଁ, ଫୋନ ଆସିଲା। ମୋର୍ ଦା ଏଇଟା ଫୋନ କଲାନ, ଦୁକାନେ ବସିଛି ଯେ। ହ୍ୟାଲୋ, ହ୍ୟାଲୋ। ପତଞ୍ଜଲିର ନାଇଁ ନ, ନାଇଁ ନ। ହଁ? ନାଇଁ, ନାଇଁ। ହଁ, ଠିକ୍ ଅଛି। ଦୁଇ ଦୁଇଟା ଛୁଆ ଅଛନ୍ ଯେ, ହୋ, ମୁରି ଖୁଜି କରି ଦେବେ ହୋ। ହଁ, ହଁ। ଠିକ୍ ଅଛି, ଦେଖ ତ ହେଲା। ହଁ, କହ, ଇତିର୍ ବାବଦରେ ଟିକେ କହ। ସବୁବେଲେ ଫୋନ କରୁଛେ ନ, ପନିପରିବା ଆନିଦେ, ପନିପରିବା ଆନିଦେ ବୋଲି। ଏଇଟା ପନିପରିବା ଆନିଦେନି, ଚା ଟିକେ ମାଗୁଛେ, 10 ମିନିଟ୍ ଲାଗବା, 10 ମିନିଟ୍ ଲାଗବା ବୋଲୁଛେ, ନି ଦେବା ତେଲ୍। ଇଆଡ଼େ ଦୁକାନୁ ଫୋନ ଆସଲାନ, ମୋର୍ ଦା ଦୁକାନେ ବସେଇ ଦେଇଛେ ଆର୍ ପଲେଇଛେ। ଚଲବା ଯେ କିଛି ନି, ଦୁଇଟା ଷ୍ଟାଫ୍ ଅଛନ୍, କିଛି ଅସୁବିଧା ନି। ମୁଲମୁଲ ମୁଲମୁଲ ହସି ଦଉଛେ ଇତି। ନାଇଁ ଇତି। ସୋଚ ସୋଚ କହୁଛି, ଗାଲି ଲାଗୁଛି, କାଁ କରବୁ ହେଲେ କହ। ଏଖେନ୍ ଧରିକି ଗଲେ ଫେର୍ ଜାଣା ବାଧ୍ୟ। ଯେତେ ଥର ହେଲେ ବି ତାମାନେ ତାଲେ ଯାହା ଗୋଟେ ଆନିଦେଲେ। ଗଧ ଛୁଆ। ଏ ଚା ଟିକେ ଦିଅ ବେନି, କପରେ ନି ଦେଇକରି ପ୍ଲେଟ ଗୋଟେ ଦେଇଛନ୍। ଜଲଦି ପିଇବି ବସ ଯେ। ଆମର ଇତି କାମ ପରେ ଏନ୍ତା ସବୁ। ଜଲଦି ପିଇବୁ ବୋଲେ ତା ବୋଲେ ଗିନା ଦବୁ କି? ଏଟାକେ ଫେର୍ ଯେନ୍ କି ଏଟା ସେ କଟିଆ ଦୁକାନ କେ ନାହେଲେ ସାରଙ୍ଗର ଦୁକାନ ଯେନ୍ କି ଗୋଟେ ନେଲେ ଫେର୍ ଯାହା ଗୋଟେ ଘିନବା। କ୍ୟା ଦିଶୁଛି ଦେ। ହଁ। ବାବୁ ଲାଇଟା ଆମର। ହଁ, ବାବୁର ଗୋଟେ ବି ତ ସେ ଆମର ଘରେ ଭଡ଼ା ରହିସନ୍, ସେ ବାବୁର ଯାହା ଗୋଟେ ଆନସି ସେ। ତାର ଲାଗି ଦୁଇଟା, ଯେନ୍ ଜିନିଷ ହଉ ଦୁଇଟା। ହଁ। ହଁ, ଏଟା ସେ ବାବୁ ଏଟା ଖେଲୁଛେ। ଆଉ ଗୋଟେ କଥା ଶୁଣ, ଭୁଜା ବି ଆଣିଦେବ। ହଁ, ଏଟା ଫେର୍ ଭୁଜା, ଭୁଜା ଫେର୍। ସେ ନାନୀ ଯେନ୍ 50 ଟଙ୍କା ଦେଇଛ। ସେ ହାତ ଥୁଇ ଦେବା। ଓକେ, ବାଏ। ଫାଟି ଯାଇଛି। ଓକେ, ନେକ୍ସଟ ଟାଇମରେ ଫେର୍ ଭେଟ ପଡ଼ବା। ଭେଟ ପଡ଼ବା। ହଁ। ଫ୍ରେଣ୍ଡ ମାନେ କହ। ନେକ୍ସଟ ଟାଇମ ଫେର୍ ଭେଟ ପଡ଼ମା, ଫେର୍ ଆସୁଛେ। ସନ୍ଧ୍ୟାକେ ରାତିରେ 9 ବଜେ ଫେର୍ ଭେଟ ପଡ଼ମା। Okay, bye bye. ଦୁକାନର ଭିଡିଓ ଗୁଟେ ଦେଖିଦେବୁ ହେ। ହଁ। ଠିକ୍ ଅଛେ, ମୋର୍ ଦୁକାନର ଭିଡିଓ ଟିକେ ଦେଖିଦେବୁ। ବହୁତ ଶସ୍ତାରେ ଏନେ ମିଲସି। ଆପଣମାନେ ଖୋର୍ଦ୍ଧା ଫେନ୍ସି ଷ୍ଟୋର, ନବୀନ ଛକ, ଜଷ୍ଟ ଫ୍ରଣ୍ଟରେ ଏବେ ବ୍ୟାଙ୍କ। ରିସେଣ୍ଟଲି ତାର ମାନେ ଆମର ଷ୍ଟେଟ୍ ବ୍ୟାଙ୍କ ହେଇଛେ, ଜଷ୍ଟ 15-20 ଦିନ ହେଇଛେ। ଛନ୍ଦା ଫେନ୍ସି ଷ୍ଟୋର ବୋଇଲେ ସମସ୍ତେ ଜାନସନ୍। ଆପଣମାନେ ଯଦି ଫେନ୍ସି ସାମାନ ସବୁ ପାଇପାରବ, ଗିଫ୍ଟ ଆଇଟମ ସବୁ ପାଇପାରବ। ହଁ, ଯଦି ଆପଣମାନେ ପାଖେ ଆଖେ ଅଛନ୍ ବୋଇଲେ କିନି ଛନ୍ଦା ଫେନ୍ସି ଷ୍ଟୋରକେ ପଲେଇ ଆଇବେ, ପୁରା ବଢ଼ିଆ ରେଟରେ ପାଇବେ। Okay, bye bye. ତେଲ୍ ଦେଇଦେମି, ପୁଟଲକେ ଭାଜିଦେମି, ପୁଟଲକେ ଧୁଇ ଧୁଆ କିନା ରଖିଦେଲି ନ। ଆଲୁ ପୁଟଲ ତରକାରୀ ରାନ୍ଧମି ଆଜି। ଆଲୁ ସିଝେଇକିନା ରାନ୍ଧମି ଆଜି, ଆଲୁକେ ନି ଭାଜେନ। ତେଲ୍ ଗରମ ହେଇଗଲାନ, ପୁଟଲକେ ଦେଇଦେମି। ପୁଟଲରେ ଯେତ୍କି ଲାଗ୍ବା ସେତ୍କି ନୁନ୍ ଦେମି। ଆଲୁରେ ସିଝାଲା ବେଲେ କିନି ସେ ମସଲାରେ ସେ ନୁନ୍ ଦେମି, ବେଲେ ସେ ହିସାବେ ମୁଇଁ ଦେଖିକିନା ନୁନ୍ ଦେମି, ପୁଟଲରେ ଯେତ୍କି ଲାଗ୍ବା କଥା। ଆଉ ହଲ୍ଦି ଟିକେ ଦେଇଦେମି। ଏଟାକେ ଟିକେ ଭଲ୍ ଭାବେ ପୁରା ଲାଲ୍ ହେବା ତକ୍ ଭାଜିଦେମି ଟିକେ। ଏତ୍କି ଇଟା ଶାଢ଼ୀ ପଟା ପୁରା କାଟିକିରି କିନି ଏତି ଶୁଖେଇଥିଲା। ଆର୍ ବର୍ଷା ଦେଖୁନ୍, ଲାଜେ ମରବେ ବୁଆ, ଯେନ୍ ଯେନ୍ ବୁନ୍ଦି ପକେଇ ଦଉଛେ, ମୁଡ୍ ଫାଟି ଯିବା ବାକି। ଏଟା ହଉଛେ ବର୍ଷା, ଆର୍ ଆମର୍ ଇତି ଇନେ ରାନ୍ଧୁଛେ। ଇଟା ମୁଇଁ ବୁଲି ଯାଇଥିଲି କିନି, ବେଲେ ଧରିକିରି ଯାଇଥିଲି ଇଟା ମାନେ, ଏଟା ସବୁ ଛଡ଼େଇ ଛୁଡ଼ା ଦେଇ, ପୁଟଲ୍ ନି ହେବା ତାହେଲେ ଟିକେ ହେବା ତ। ଚଲୋ, ମୁଇଁ ଦୁକାନୁ ଆସ୍ନି, ଆଉ ବର୍ଷା ହେଇଗଲା ଫେର୍ ସାଙ୍ଗେ ସାଙ୍ଗେ, ଯେଇ ନି ପାରବାର୍ ତେଲ୍। ଏନ୍ତା ହେସି ପରେ ଘରକେ ଆସ୍ଲେ ଯେନ୍ 10-15 ମିନିଟ୍ କାମେ ଆସ୍ଲେ, ଅଧା ଘଣ୍ଟା ଲାଗି ଯାସି। ଗାଧି ଦେଲା। ଫେର୍ ବି ଗୁଟେ ଦୁକାନୁ ହରବରରେ ପଲେଇଥିନି, ସକାଲୁ ଗାଧି ନି ଥି, ବେଶ ଗାଧି ଦେନି, ମୋର୍ ଦା ଏବେ ସ୍କୁଲ ନେଇ ଯାଇକିନି ଦୁକାନେ ଟିକେ ବସି ଦେଇଛେ। ବୋଇଲେ ମୁଇଁ ଏଇଟା ଆଇଛେ, ଷ୍ଟାଫ୍ ତ ଦୁଇଟା ଅଛନ୍, କିଛି ଅସୁବିଧା ନାଇଁ ସେ, ସେମାନେ ସବୁ ଜିନିଷ୍ ଜାନିଛନ୍। ଆଉ ଏଇଟା ବର୍ଷା ହଉଛେ, ଫେର୍ ଟିକେ ବର୍ଷା କମଲେ ପଲାମି ଆଉ। ତାପରେ ଠିକ୍ ଦୁକାନ ହରବରେ ବାହାରିଛି, ଆଉ ଫେର୍ ନିନି 5-10 ମିନିଟ୍ ଲେଟ୍ କରିଦେସି, ତାକେ ଜାଣା ଗୋଟେ ଫେର୍ ଘିନି ଦେଲେ ଯେ। ଠିକ୍ ଅଛେ, ବାଏ ବାଏ। ଇଟା ଜିମି ବୋଲିକରି ପୁରା ରେଡି ହେଇଥିଲା ନା, ଆର୍ ବର୍ଷା ହେଇଗଲା କିନି ବେଲେ ଅଟକି ଦେଇଛେ ଯେ, ସିଆଡୁ ଫୋନ ଆଉଛେ ବାରମ୍ବାର ଯେ ରଡୁଛେ। ହ୍ୟାଲୋ। ହେଥିଲାଗି ଏତିକି ବସିକିନି ମୁଇଁ ଦୁକାନ ଗଲେ ପନିପରିବା ଅନେନି କରବ ବସି। ବାକି କିଏ ନି ମାନ। ଆନି ହେଲା, ଏନ୍ ଦେଲେ ଆମେ କେନ୍ତା ରନ୍ଧା ବଢା କରବା? ମୁଇଁ ଦୁକାନୁ ଆସ୍ନି, ଇନ 700 ଟଙ୍କା, 800 ଟଙ୍କା ବାଡ଼ା ଉପରେ ଥୁଇଦେନି। ଦେଖୁନ୍ ଆମ ଇତିର୍ କାମ ଇଟା 300, 380 ଟଙ୍କା ଅଛି। ଚାପି ଦଉଥିଲା। ବାକି ପଇସା କେନ୍ ଗଲା? ଏନ ଆଉ ଗୋଟେ 200 ଟଙ୍କାଟେ, 100 ଟଙ୍କାଟେ, ଦେଖୁନ୍, ମିସ୍ ଅଛି। ଚୋର ଧରା ପଡଲା ଯେ 200 ଟଙ୍କା ନ ରଖିଛେ। ଏନ୍ତା କାଣା ଏଟା ଆପଣ ଘରକେ ଆସବେ କହୁନ୍? ଏଇ ଜିନିଷ ମାନେ ହେସି ଦେଖୁନ୍। ହଉ, ଠିକ୍ ଅଛେ, କାଁ କର୍ମା? ହଉ, ଚଲମା। ଏଟା ଫ୍ରିଜରେ ରଖା ହେଇଥିଲା, ସେ ଦେଖୁନ୍ କେତେ ଖରାପ ହେଇଯାଇଛେ, ପୁରା ଅଧା ଖରାପ ହେଇଗଲାନ। ଏଟା ବାଛି ଦେସି ଆର୍ ବେସାର ଟିକେ ଖାଲି ମୁଗଫଲି ଟିକେ ଦେମି ବୋଲୁଥିଲି ଯେ ମାନେ ନି ବୋଲଛନ୍ କିଏ, ଖାଲି ବେସାର ଆର୍ ମିର୍ଚା ବାଟିକିରି, ସୁରଷୋ ଆର୍ ମିର୍ଚା ବାଟିକିରି ଆର୍ ରାନ୍ଧି ଦେମି ନ। ଖରା ଦେଖୁନ୍ କେତେ ହେଇଗଲାନ ଫେର୍। ଏଛେନ୍ ବର୍ଷି ଦେଲା ବର୍ଷା, ସାଙ୍ଗେ ସାଙ୍ଗେ ଫେର୍ ଖରା। ଏଟା ଦେଖୁନ୍ ସଫା କରି ବାଛି ବୁଛା ଦେଲି ଆର୍ ତାହାକେ ଟିକେ ସିଝେଇ ଦେମି। ଏଟା କିନି ସୁରଷୋ, ମିର୍ଚା ଆରୁ ଧନିଆ ପତର୍ ଟିକେ ଏନ୍ତା ଟା ଥିଲା ବେଲେ ମୁଇଁ ତାହାକେ ବାଛି ଧନିଆ ପତର୍ ଟିକେ ଏଟା ବାଟି ଦେମି ବେଲେ କିନି ତାର୍ ବାସ୍ନାକେ ବଢ଼ିଆ ଲାଗ୍ସି। ବାଟିଦେଲି ବେସାରକେ, ଆର୍ ଯେନ୍ ଧନିଆ ପତର୍ ନି ଦେଇଥିଲି କେଁ, ହେଥିଲାଗି ଶାଗୁଆ ଦେଇଛେ, ମିର୍ଚା ଗୁଣ୍ଡ ଦେଇଦେଲି ନ, ହଲ୍ଦି ଦେଇଦେଲି ନ, ଆର୍ ଏହେଦେ ଏଇଟା ଖାଲି ରାନ୍ଧି ଦେମି ନ। ସେତେ ତ ନି ହୁଏ ବୋଇଲୁ। ଏଟା ହେଲା ଜିରା ଦେ। ଦେଖୁନ୍, ସାଡ଼େ ଇତି ବସେଇଛେ ପୁଟଲ ଆଲୁ ତରକାରୀ, ଆଲୁ ଭିଟୁଛେ। ଆର୍ କିନି ତାରଟା ହେଇଗଲାନ। ମୁଇଁ ଇଆଡ଼େ ରାନ୍ଧିଦେମି ବେସା, ଜିରା ଟିକେ ଦେଇଦେମି ଏଇଟା। ତାରପରେ ଦେଇଦେମା ପାତଲଘଣ୍ଟା। ତାରପରେ ଯେତେ ନୁନ୍ ଲାଗ୍ବା ଏଥିରେ ଦେଇଦେମି। ଆର୍ ସିଝାଲା ବେଲେ ସେଥିରେ ଟିକେ ଦେଇଥାଇନି, ସେଥିଲାଗି ଏଥିରେ କମ୍ ଦେମି। ତରକାରୀ ବି ଦେଖୁଥା, ଆର୍ ମୋର୍ ବେସାର ଦେଖ। ତାରପରେ ଭଲ୍ କରି ଗୁଲେଇ ଦେଇକିରି ତାହାକେ ଟିକେ ଢାପି ଦେମି ବେଲେ ପାତଲଘଣ୍ଟା ସଫ୍ଟ ହେଇଯିବା ତ। ଏଇଟା ବସେଇଛି, ତାର ଆଲୁ ଦେଇଦେଲାନ ବେଲେ ତାର ତରକାରୀ ହେଇଗଲା ରେଡି। ଖାଲି ଫୁଟିଗଲେ ହେଲା। ଧନିଆ ପତ୍ର ଟିକେ ବି ଭଲଟା ନିନ ରେ ଏତି। ମୁଇଁ ବେସାରେ ତ ମୁଇଁ ଶୁନଲି ଯେ ମସଲା କଷମି ବୋଲିକରି ଟିକେ ଜହ କରି ଦେଇଦେଲି ତେଲ୍‌କେ। ଏତେ ହେଲେ ନି ଦେବାର କଥା, ମୁଇଁ ଦେଇଦେଇଛେ, ବେଶୀ ଟିକେ ତେଲ୍ ଦେଇଦେଲି। ହଁ ତ, ମସଲା ଭାବଲି ଆର୍ ରୁକିଦେଲି ତେଲ୍‌କେ। ଚଲବା ନ। ଚଲବା ଆର୍ କାଏଁ, ବହୁତ ତେଲ୍ ହେଇଯିବା ନା, ବେସା। ଗରମ କରବାର କହିଲେ ତ। କି କରବା? ହଁ, ଟିକେ ମାଂସ ଗରମ କରବା। ଦେଖୁନ୍, ଏଇଟା ଯେନ୍ ମୁଇଁ ବାଟିଥିଲି ନି ବେସା, ମିର୍ଚା ଆରୁ ଗୁଣ୍ଡ ଟିକେ ଦେଇଦେଇଛେଁ, ହଳଦୀ ଗୁଣ୍ଡ ଟିକେ ଦେଇଦେଇଛେଁ, ତାରପରେ ଦେଇଦେମି ଏଥିରେ। ପାନି ଟିକେ ଦିଅ ତ। ତାରପରେ ପ୍ଲେଟ୍‌ରେ ବହୁତ ଲାଗିଯାଇଥିଲା କିନି, ବେଲେ ଦେଇଦେଲି ଏଥିରେ ପାନି ଟିକେ। କଞ୍ଚା ମିର୍ଚା ଦେଇଛେଁ ଆରୁ ଚଟନି ପତର୍ ଦେଇଦେଇଛେଁ କରି କିନି, ଶାଗୁଆ କଲର୍ ଦିଶୁଛେ। ଦେଖୁନ୍, ଏରେ କେନ୍ତା କଲର୍ ଚେଞ୍ଜ ହେଇଗଲା। ହଁ, ଆର୍ ଟିକେ ଅଛି ଦେମି। ଶୁନ୍ ତ, ପ୍ରେମ ମନ୍ଦିରରେ ତୁଇ ବସିଥିବୁ ରେ, କଲର୍ ଏନ୍ତା ହେଇକିରି ଚେଞ୍ଜ ହଉଛେ, ଏନ୍ତା ହେଇକିରି ଚେଞ୍ଜ ହଉଛେ କିନି। କେଁ ସୁନ୍ଦର ଟେ ଦିଶୁଛେ ସେଟା। ବହୁତ ଭଲ୍ ଲାଗୁଛେ। ଆର୍ ଗୁଟେ ଚିତ୍ରକୂଟକେ ଯିବୁ ବୋଇଲେ ବି ମସ୍ତ, ଏକ ନମ୍ବର। ଦେଖୁନ୍, ହେଇଗଲା ମୋର୍ ବେସା। ତାରପରେ ଯେନ୍ ସିଝେଇଛେଁ କିନି, ସେଟା ଦେଇଦେମି, ଆର୍ ଟିକେ ଫୁଟୁଥାଏ। ଦେଖୁନ୍, ଭଲ୍ ଭାବେ ହେଇଗଲା ବେସା। ଆର୍ ଜହ ଫୁଟିଗଲା କାଁ ହେସି କି ଭଲ୍ ନି ଲାଗେନ। ଏଥିରେ ଏତକର୍ ରୁକିଦେମି ନ। ଆସେନି କି? ଆର୍ ଟିକେ ନ ପାନି ଦେଇଦେସିଁ ବୋଲଛେଁ। ଦେଖୁନ୍ କେନ୍ତା ସୁନ୍ଦର ଦିଶଲା। ଆର୍ ମୁଇଁ କିନି ଏତ୍କି ନ ଝୋଲ୍ ରଖିଥିମି। ଏଟା ଫେର୍ ଟିକେ ଅଣ୍ଟି ଯିବା ବେଲା ବେଲକେ ଠିକ୍ ହେଇଯିବା। ଆର୍ ଧନିଆ ପତର୍ ରଖିଥିବେ ବେଲେ ଆପଣମାନେ ଏଥିରେ ଉପରେ ଟିକେ ଝିଣ୍ଟି। ଦେଖୁନ୍ କେନ୍ତା ସୁନ୍ଦର ଦିଶଲା, ଏକ ନମ୍ବର ଲାଗ୍ସି ପୁରା। ତାହାକେ ଢାପି ଦେମା ଏତକ। ଏଟା ପୁଟଲ୍ ତରକାରୀ ବି ହେଇଗଲା, ଦେଖୁନ୍ ରେଡି।